ଏ ମକର, କାଏଲ୍ ସକାଲ୍ ପାହିଲେ ନୂଆଖାଇ ତିହାର୍ ଆଏ, ପତର୍ ତୁଲି ଯିମା ପରେ। ବାପା, ବାପା, ବାପା। ହଁ, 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 ଆଉଛେଁ, ଆଉଛେଁ। ଏ ବେଟା, ଭଲେ ଥା। ମୁଇଁ ସେ ହାଇଦ୍ରାବାଦ ନୁ ପଲେଇ ଆଇଛେଁ। ହଁ, ହଁ, ବେଟା, କେଭେ ଆଇଲୁ ହାଇଦ୍ରାବାଦ ନୁ? ଏଥର ବେଶୀ ଦିନ ନି ହେବା। ତୋର ବାଗିର୍ ଇଞ୍ଜିନିୟର ଯଦି ହାଇଦ୍ରାବାଦ ନେ ନାଇଁ ଥିବା, ଆଉ ଇଟାଲୀ ନେ ଥିବା କେ? ଠିକ୍ କହୁଛୁ ଯେ। ମାସେ ଛୁଟି ନେଇକିରି ଆଇଛେଁ। ଆଚ୍ଛା ବେଲେ, ଏ ବେଟା। ହଁ ବାପା। ଇ ଭିତରେ ଆମର୍ ତାର୍ ମାନେ ବିହାଘରଟା ଠାରି ଦେଲେ ଠିକ୍ ହେବା। ବଢ଼ିଆ ହେବା ନା? ପୁରା, ପୁରା। ଲେକିନ୍ କାଁ କରବେ, ମାସେ ଭିତରେ ବିହାଟା ଠାରି ଦେମା କହୁଥିଲି। ହଁ ବାପା। ଲେକିନ୍ ଟିକେ ଯୋଗାଡ଼ ଝାଟିଟା କେ। ଯୋଗାଡ଼ ଝାଟି କିଛି ଟେନସନ୍ ନେବାର୍ ନି ନ ବାପା, ମୁଇଁ ସବୁ ଦେବି, କିଛି ଅସୁବିଧା ନି ନ। ଭୋଜି ଭାତି? ସବୁ ମୁଇଁ ଖର୍ଚ୍ଚା କରବି। ଖାଲି ମତେ ତୋର ଝିକେ ଖାଲି ଦେ। ତୁମର ଝିକେ ଗୁଟେ ଶାଢ଼ୀ ଥି ନେବି। ଆଉ ମୁଇଁ ଯୌତୁକ ବିରୋଧୀ ହେ ବାପା। ବିନା ଯୌତୁକ ଥି ଗୁଟେ ଶାଢ଼ୀ ଥି ମୋର୍ ଝିକେ ନେବ? ହଁ ବାପା। ସଂସାର ମୁଇଁ ସବୁ ବଦଲେଇ ଦେବି ବାପା, ଇ ଯୌତୁକ ବିରୋଧୀ ହେ ମୁଇଁ ପୁରା। ଇନେ ବସ୍, ଇନେ ବସ୍। ଏ ବେଟା। ହଁ ବାପା। ମୋର୍ ଝିକେ ଡାକି ଦେଉଛେଁ, ଆଏ କିନି ମାସେ ପରେ ଯେନ୍ଟା ହେବା, ସବୁ ସୁବିଧା କରବା। ମୋର୍ ଝିକେ ଦେଖି ପକା, ଆଉ ତାରପରେ ଆଗେ ବଢ଼, ଆଏ କିନି? ହଁ, ହଁ। ହଁ। ରଖି। ହଁ, ବେଟି, ବେଟି, ବେଟି। କାଣା ହେଲା? ଆସି କରି, ଶୁଣ ତ। କାଁ ହେଲା କହିକରି ତୁଇ ଯାଇଛନ୍, ହଁ? ଶୁଣ ତ। ଆରେ କାଁ କହେସନ୍ ଯେ ଆର ମାସ ଗଲେ ତୋର୍ ବିହା କରବି କହ। ବେଲେ ହେଥିର୍ ଲାଗି କଥା ଲାଗିଥିତି ଗା। ବାପା, ମତେ ଇହାଛିନି ବିହା ବୁହି ହେବାର୍ ନାଇଁ ନା, ମତେ ପଢବାର୍ ଅଛେ। ପଢବୁ, ପଢବାର୍ ଟା କେନେ ଭାଗି ଯାଉଛେ ବାଲ୍, ହେଟା ବୁଢ଼ୀ ହେବା ବି ପଢସନ୍। ଲେକିନ୍ ପିଲାଟା ଆସି ଯାଇଛେ ବାବା, ଚାଲ୍ ଟିକେ ଦେଖିଦେବ। ପଲେଇ ଆଇଲନ? ହେଲାନ ବେଟି, ବୁଝଲୁ କେନେ? ହଇତେ ଶୁନ୍ ତ, ତୋର୍ ପଢବାର୍ କଥା ଚିନ୍ତା ନି କର୍। କିଏ ସେ ପିଲା ପଢାବା? ପଢାବାର୍ ଲାଗି ପିଲା ଅଛେ, ତୁଇ ଲେକିନ୍ ବିହାଟା ହେଇଯା। ମୁଇଁ ନି ହୁଏ। ଏ ବେଟି, ନି ହୁଏ କହି କରି ନି କହ ବେଟି। ମୁଇଁ ନି ଯାଏ ବାପା। ମୁଇଁ ଇଜତ୍ କେ ରଖ ରେ ବେଟି, ତୁଇ ଇଦି ଆ, ଇଦି ଆ। ଇଦି ଆ, କାମ ଏନ୍ତା। ହଁ, କାଁ କହୁଥିଲି କି? ହଁ। ଆରେ, ଇଟା ମୋର୍ ବେଟି। କେତେ ବଢ଼ିଆ, ଦେଖ, କେନ୍ତା ହିସାବ୍ ଥି, କେନ୍ ସୁନ୍ଦର୍ ହିସାବ୍ ଥି ମୁଇଁ ଆମର୍ ଘରେ ପାଲନ୍ ପୋଷଣ୍ କରିଛେଁ, ତୁମେ ଜାନି ପାରୁଥ। ହଁ ବା। ଏଇ କିରେ, ଏବେ ତୁଇ କାନେ ମୁହଁ କେ ଓଲମାଇଛୁ? ମୁନଗା ଶାଗ୍ କେ ମତେ ଦେ। ଇଦି, ହଁ। କାଁ କହେସନ୍ ଯେ, ତ ଆରାମ ସେ ପାର୍କ ଆଡୁ ବୁଲି ଆସବ। ମୁଇଁ ନି ଯାଏ। କିଛି ନି ହେ ରେ ମା, ତୁଇ ଜାନ, ତୋର୍ ବୁଆ କହୁଛନ୍ ଯା କହୁଛୁ। ଆରାମ ସେ ବୁଲି ଆସ, କଥାବାର୍ତ୍ତା ଲାଗ, ତାରପରେ ଆଗଦି ବଢ଼ବା। ତୁମର୍ ଦୁହି ଲୋକର୍ ଆବାର୍ ଭିତରେ ମୁନଗା ଶାଗ୍ କେ ଲଛୁନ୍ ମିର୍ଚା ବରି ଦେଇକରି ଖର୍ଚି ଦେଇଥିବି, ଆଲେ ଖାଏମା। ଏବେ ତୁଇ ଯା ବୁଲି ଆସ। ମୁଇଁ ନି ଯାଏ। ଆରେ ଚିନ୍ତା ନି କର, କାଁ ଅସୁବିଧା ହେଲା? ମୁଇଁ ଗୁଟେ ଭଦ୍ର ବ୍ୟକ୍ତି, ହେଁ? କାଁ ପାଠ୍ ନି ପଢ଼େ କହୁଛ? ବିହା ହେଲେ ମୁଇଁ ସବୁ ତୁମର ଖ୍ୱାହିଶ ପୂରଣ କରବି। କାଣା କିଛି ଅସୁବିଧା ହେଲେ, କାଣା ହେଲେ ସବୁ କରବି ମୁଇଁ। ଚଲ, ଆସ। ସବୁ କରବି, କାଁ ଯା ବୁଲି ଆଇବୁ ଯା। ଗଲା ବେଲେ ବେଟି ଟାଟା ବି ନି କରେ, ବେଲେ ପିଲାଟା କାଏଁଟା ବୁଝବା ଏଇଠି କହ ତ। ଟା, ବାଏ ବାଏ। ଠିକ୍ ଅଛେ ବେଟି। ବବା, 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 ଦିଦି କାହିଁ ଗଲେ? ଦିଦି, ଦିଦି ଯେନ୍ କେ ବି ଦେଇଛେ, ଠିକ୍ ଦେଇଛେ। ଦିଦି କାଣା କରୁଛେ, ନି କରୁଛେ, କେନ୍ଦି ଯାଉଛେ, କାଁ କରୁଛେ, ସବୁ ରିପୋର୍ଟ ଅଛି କରି ମତେ ଦେବ। ହେଲା? ଇମିଡିଏଟ୍ ଯାଅ। ସାଙ୍ଗେ ସାଙ୍ଗେ ଯାଅ, ଯାଅ ବେଟି ଯାଅ। ଏନ୍ତା ତୁମେ ଆଉ ପାଇବି କେ? ଥଲା ବିନା ଯୌତୁକ ଗୁଟେ ଛାଡ଼ିଛି ଦେବାର୍ ଲେଖାଟା। ଥାବେ। ଆସ ବୋ, ଏ ପିଲେ, ଆସ ବୋ, ଟିକେ ବସ, ଥକା ଲାଗଲାନ। ବୁଝଲୁ କେଁ ନାଗର ଦାଦା? କାଣା ଗୋ? ଇ ଯେନ୍ ଲୋକମାନେ ଯେନ୍ ଗୁଟେ ପଦେ ନି କହିଛନ୍, ଯେନ୍ ଗାଁ ବଲଦିଆ ବିକେନି, ହେଟା ସତ୍ କଥା ପଦେ କହିଛନ୍ ଗୋ। ସତେ ଗୋ। ଭାଇ ଗୋ। ଦେଖ ତ, ଆମେ ବଜେଇ ବଜେଇ, ବଜେଇ ବଜେଇ ଦେହର୍ ଯାହା ରକତ ଅଛେ କି ନି, ଶଲା ଝାଲ ବାଟେ ଶୁଖିଗଲା ବୋ। ବୁଝଲୁ କେଁ ନାଗର ଦାଦା? ଆଏଁ? ତୁଇ ଯାହାକେ ବି ଯଦି କହେବୁ କି ନି, ହଁ, ପଇସାର କଥା କା, କାଁ କହେବେ ଜାନିଛୁ? ଏ ବୁଆ, ହମେ କେଁ ଅଲଗା ଗାଁରୁ? ତୁଇ କେଁ ହମକେ ନି ଚିହ୍ନି କି ହମେ କେଁ ତମକେ ନି ଚିହ୍ନି? ଏନ୍ତା କହିକିରି କଥାକେ ଦବେଇ ଦେସନ୍। ବୋଲେ ହମେ କାଁଥି ଚଲୁଛୁଁ କହ ତ? ଇ ବଜା ବଜେଇକିରି ହେ ଦୁଇ ପଇସା ମିଲଲେ ତ ଯେ ହମର ପେଟଟା ଚଲବା ବୋ। ପୁରଖାର ଧନ୍ଦାଟେ ଦେଇଛନ୍ ବୋ, କେନ୍ତା ଛାଡ଼ବୁ କହ? ଇଆଡ଼େ ମାରଲେ ଗୋ ହତ୍ୟା, ସିଆଡ଼େ ମାରଲେ ବ୍ରହ୍ମ ହତ୍ୟା, କାଁ କରସୁ ଯେ ଦେଖ। ଠିକ୍ କହେଲୁ ବୋ ନାଗର ଦାଦା, କେନ୍ତା କରି ହେତା ଯେ ରେ ବୁଆ, ମୁଇଁ ତ କିଛି ଆଉ ବୁଝି ନି ପାରବା। ଶୁନ ବୋ ନାଗର ଦାଦା, ଏଖେନ୍ ଯେନ୍ ନୂଆଖାଇ ଗୁଟେ ଆଉଛେ, ସେ ନୂଆଖାଇ ଅଛେ ଆମର ଇ ପଶ୍ଚିମ ଓଡ଼ିଶାର ବଡ଼ ତିହାର ଏ। ଆମେ ଦେଖ, ଯେନ୍ ବଜା ବଜଉଛୁଁ, କେହି ଗୁଟେ ପାଞ୍ଚ ପଇସା କି କିଛି ନି ଦେବାର ଆମକେ। କେନ୍ତା ନୂଆଖାଇ? କେନ୍ତା ନୂଆ ଖାଏମା? ମୁଇଁ ତ ଓ ରୂପା ହେଇଗଲୁ, ଛାଡ଼ି ଛୁଡ଼ା ଦେଲେ ହେବା କାଏଁ ବୋ ଏନ୍ତା? ନି ବୋ, ଏ ନାଗର ଦାଦା। କେନ୍ତା ହେନ୍ତା ଛାଡ଼ି ଦମା ବୋ, ଆମର ଜୀବିକାକେ ଛାଡ଼ମା କେଁ? କିଛି ଗୁଟେ ବୁଦ୍ଧି ବିବେକଟେ ଲଗା ତ। ସେ ଯେନ୍ ତୋର ଗଣ୍ଟିଆ ଫଣ୍ଟିଆ ଯେନ୍ ବିହାଘର ନି ବଜେଇଥିଲା, ହେନେ ହେଲେ ଦେଖ ନ ବୋ ଦାଦା, ଟିକେ ବୁଦ୍ଧି ବିବେକ ଲଗା। ଏ ତ ମୁଖିଆ ହେଇଥିଲା ମାନେ। ମୁଇଁ ତ ବୋ ହେ ଗଣ୍ଟିଆ ତ ବୋ 3 ବଛର ହେଲାନ ନିହାତି ହେ। ଆଉ ଆଜ୍ ଗଲେ ଧରେଇ ଦେବା। ଚୁପ୍ କର। ତୁଇ ହେ ସବୁ କଥା ନି କର। ତୁଇ ଏଖେନ୍ ଯା। ବାବୁ। ଯା। ହଁ, ତୁଇ ଏଖେନ୍ ଯା। ଯେନ୍ ତାର୍ ଇ ବଏଲ ବେଲେ ଯେନ୍ ନି ବଜେଇଥିଲା, ହଇ। ହେ ବଏଲର ପଇସା, ଆଉ ତାର୍ ପୁଅର ବିହା ଟିକେ ସୋର ଅଛେ ତ? ହଇ। ହେ ତାର୍ ପୁଅର ବିହାର ପଇସା, ଦୁହି ଥର ପଇସା ନେଇକିରି ଆ ରେ ପିଲା। ଜଲଦି ଯା ଟିକେ। ଜଲଦି ଆନବୁ ଯା। ବାବା, ବୁଝମା। ଯା। ଆନୁଛୁ ବୋ। ହଁ। ବୁଝଲୁ ବୋ ପିଲା, ହମର ଜୀବିକାକେ ହେନ୍ତା କେନ୍ତା ଛାଡ଼ମା ବୋ? ଛାଡ଼ି ନି ହେ, ବୁଝଲୁ ତ? ଇ ନାଗର ଯାଇଛେ ପଇସା ଆନି, ଇଏ ଆସୁ, ପଇସା ଧରିକିରି ଆଏବା, ଜବ୍ ତକ୍ ପଇସା ଦେଖମା ହାତେ, ତବ୍ ତକ୍ ପିଛା ନି ଉଠମା। କାଁ ବୋଲଛ? ହଁ, ଠିକ୍ କହୁଛୁ ତୁଇ। କେନ୍ତା ପଇସା ନି ଦେବା? ରବ ରବ, ଏ ଶୁନ ତ। ହଁ। ଗୋଟିଆ ଲୋକେ ବୋ। ଗୋଟିଆ ଯେ କାଣା ପଇସା ନି ଦିଏ, ହେଁ? ଆମେ ମେହନତ କରୁଛୁ କି ନି କରବା? ପଇସା ଆନି ଦେବା। ବାଗୋ। ଚଲ, ଚଲ। ଏତେ ସେବା କଲା ପରେ ବି ଇଂରାଜୀ ଫୁଲ କେଭେ ଫୁଟବା? କାଣା ହୋ ଗୋଟିଆ କାଣା? ତୁମର ପୁଅର ବିହା ବେଲେ ବଜା ବଜାଲ ଯେ ତାର ପଇସା ନି ଦେଲ। ସେ ବଏଲ ବେଲେ ତୁମେ ମୁଖିଆ ସାଜିକରି ହେନେ ବି ବଜା ବଜାଲ ଯେ ପଇସା ନି ଦେଲ। କେଭେ ଦେବ ପଇସା? ଆଖିରି କରି କଥା ଲାଗ ଟିକେ ଟିକେ। କାଁ କସରୁ, କାଁ କସରୁ, ପଇସା ନି ଦେବାର? ତେବେ କାଁ? ଗଅଁଟିଆ ਥੇ କେନ୍ତା କଥା ଲାଗଛନ୍ ଯେ ତୁଇ ନି ଜାନୁ। ଯେ ପଇସାଟା ଯେ ଆମେ ମେହନତ କରୁଛୁ, ଆମକୁ କାଏଁ ପଇସା ନି ଦେବା? ଆଇବୁ ତୋର ମେହନତଟା ଭାଗି ଯାଉଛେ କେଁ, ପଇସା ନି ଦିଏ କହିଲି ଭେନ୍। କହିଲି କେଁ? ନି ତ ଦେବାର, କାଣା କହେବି? ଆଇବୁ ତ ଶୁନ୍। ହଁ। ଆଚ୍ଛା ଶୁନ୍। ମୋର୍ ଭାଇର ବିହାଥି ବଜା ବଜେଇଛ, ବଏଲ ବେଲେ ବଜାଲ, ଆଉ କାଏଁ ଅଛି ବଜାଲ, ପଇସା ନି ଦେଇଛ? ହଁ। ଏ ଗୋଟେ ଶୁନ ତ। ହଁ। ନୂଆଖାଇଟେ ଆଉଛେ ହୋ, ଗରିବ ଲୋକ ଆଉ ଖାଏମୁ କହୁଛୁ, ପଇସା ପୁତର। ଆରେ ତୁମର ବାକି ଅଛେ କାଁ, ଆମର ଗ୍ରୁପ ବୋଲେ ପଠେଇଛନ୍ ଯେ ଆନବୁ କହୁଛନ୍। ଏ, ପଠି, ତାକେ ସାଇଡ୍ କର ତ, ସାଇଡ୍। କାଣା ସାଇଡ୍, କାଣା? ତୁଇ ସାଇଡ୍ ହ, ହଁ, କହ। ଏଛେନ୍ କହ। ଏଇ ପଇସାକେ ଦେ ତ ହେଲେ ନୂଆ ନୁଇ ଖାଇତୁ ହୋ ଗଅଁଟିଆ। ନା ବୋ। ରଥଯାତ୍ରାଥି କାହିଁ ଥିଲୁ, ମାଗି ପାଇଥିଲୁ କି ନି? ନୂଆଖାଇଥି କାଣା ମାଗୁଛୁ? ମାଗବାରଟା ନା ହୋ, ତୁମେ ତ ବୁଦ୍ଧି ଖଟେଇକରି କାମ କରିଛ, ଦେଇ ଦେବାର କଥା। ମାଗି ଆସବାର ତ କଥା ରଖିଛ। ଦେବି। ଗୁଟେ ନି ଦେବାର କାରଣ ଅଛେ, ଦେବି। କାଏଁ, କାଏଁ? ବଏଲ ବେଲେ ପଠେଇଛୁ। ହଏ। କିଛି କହେଲି ନି କହି। ମୋର୍ ପୁଅ କି ମୋର୍ ଭାଇ କି ଆଉ କାଏଁଥି ପଠେଇଛୁ। ହଏ। କିଛି କହେଲି ନି କହି। ମୋର୍ ଝିର ବିହା କରବାର ଅଛି। ହଁ। କାଏଁ କି ନି? ବଜେଇ ଦେବ, ପଇସା ନେବ। ଏକ ମୁଠିଆ ପଇସା ଧରଲେ ତମକୁ ବି ଧରଲା ଲେଖା ଲାଗବା ବୋ। କଥା ଲାଗଛ ଯେ ଇମିଡିଏଟ, ଇମିଡିଏଟ ଭାଗ। ଇମିଡିଏଟ ଭାଗ। ପଇସା ନାଇଁ ଦିଅ। ନାଇଁ, ନାଇଁ, ପଠା କାଟିଆ ହେବା। ଏ ବାଗୋ, ଚଲ ଗୋ। ଇମିଡିଏଟ ଭାଗ। ଗଅଁଟିଆ, ଇଟା ତୁଇ ଭଲ୍ ନି କରଲୁ ହେଲା, ପଇସା ନି ଦେଲୁ, ଇଟା ବହୁତ ଖରାପ କରଲୁ ଗଅଁଟିଆ। ଇଟା ବୁଝି ତ ବହୁତ ପସ୍ତାଉ। ଗଅଁଟିଆ ଲେଖା ଲୋକକେ ତୁଇ ଆଁଖି ମାରିଦେବି। ଇମିଡିଏଟ ଭାଗ। ବହୁତ ପସ୍ତାଉ। ବଡ଼ ବଡ଼କା କିଛି ନି କହବାର୍, ଇ ଗଣ୍ଠି ଚାକଡ଼ି ଆତେ କୁଟି ଅଛି ଦେଖ ତ। ନି ଇଏ କହେବାର୍ ଯେ, ନା, ଗଅଁଟିଆ କହି କରି ଟିକେ ସମ୍ମାନ କରବୁ। ମୁଇଁ କେନୁ ଗାଁନୁ ଭାଗି ଯାଉଛେଁ ମା। ପଇସା ନାଇଁ ଦିଅ କହେଥି। ଇଟା କର୍ ଲାଗି ମୋର୍ ଫୁଲ୍ ବି ନି ଫୁଟେ। ନା ବୋ, କେତେ ଘଣ୍ଟା ଲଗଉଛନ୍ ବୋ, କେତେବେଲେ ଆସବେ? ଏନେ କେତେ ଆମେ ବସିଥିମା? କିଏ ଜାନେ ବୋ? ଦେଇଛି ବୋ, ଆଏବା ବୋ, ରହ। ଗୋଟିଆଟେ କେନ୍ତା ଲୁକେ ନି ଚିହ୍ନି? ଚିହ୍ନିଛେ। ଆଏବା। ଆ ଦେବୁ, ନାଗର ଦା ପଲେଇ ଆଇଲା। ଆ, ଆ, ଆ। ବସ୍, ବସ୍, ବସ୍। ଦେଲା କେ ପଇସା? କେତେ ପଇସା ଦେଲା? ବାହାର କର, ଭାଗ କର୍ମା ବୋ। ନ। ହଁ, ଭାଗ କର୍ମା। ନାଗର ଦାଦା, ଆନଲୁ ତ ପଇସା, ଆନ ବାହାର କର, ବାହାର କର, ଆନ। ଭାଗ ହେଇଯିମା କା? ପଇସା ନି ଦେଲା ନା ବୋ। ନି ଦେଲା। ଉଲ୍ଟା ଗୋଡ଼ ଲାଗିକିରି ଲାତ ମାରିକିରି ଭଗାଲା ନା ବୋ। କାଁ କହିଲୁ ନାଗର? ନି ଦେଲା। ଗୋଟିଆ ପଇସା ନି ଦେଲା। ନି ଦେଲା ବୋ। ଏ ଭାଇ, ତୋକେ ଆମେ କାଁ ହେଲା ଯେ ଆମର ଗ୍ରୁପର ମୁଖିଆ ବନାନୁ କହ ତ? ଆଗୋ ମୁଖିଆ ବନା ଯେ ମୁଇଁ କାଁ କରିବୁ, ଜଣେ ଦେଲେ ତ ଆନବୁ। ହେ କଥା ଆମେ ନି ଜାନୁ ରେ ଭାଇ। ତୁଇ ଟିକେ ଆମର ଘରାନୁ ପଢା ଲିଖା ଥି ଟିକେ ଅଟକା ଆଉ ବୋଲିକି ତୋକେ ମୁଖିଆଟେ ବନାଲୁ। ହେଁ? ସବୁଠାନେ ମୁହଁ ଟିକେ ଲଡ଼େଇ ପାରସୁ ବୋଲିକିରି। ଯେ କେନ୍ତା କରବି ଯେ କହ। ଦେଖ ନାଗର ଦାଦା, ତୁଇ ଇଟା କାଣା ଭରସା ତୁଲାଇଛୁ କେଁ? ତୁଇ ଥରେ ଯା, ଦୁଇ ଥର ଯା, ତିନ୍ ଥର ଯା କି ଯେତେ ଥର ଯା, ବୁଝଲୁ? ତୁଇ ଗୋଟିଆନୁ ପଇସା ଆନ ଆର୍ ହମକେ ଦେ। ଜବ୍ ତକ୍ ତୁଇ ଯଦି ହମକେ ପଇସା ନି ଦେବୁ, ତୋର ଚେହେରା ହମକେ ନି ଦେଖାବୁ। କାଁ ବୋଲଛ ବୋ? ହଁ। ହେଁ? ତୁଇ ଯା। ଏ ବିଲା। ହଁ। ଆମେ ଚଲ ହମର ବଜା ଫଜା ଧରୁ ଆଉ ଭାଗୁ, ବୁଝଲ? ଇ ଜବ୍ ତକ୍ ପଇସା ନି ଆନବା, ନାଗରକେ ଆମେ ଚିହ୍ନିନି କି ଜାନିନି। କାଁ ବୋଲଛ? ହଁ। ଯା। ପଇସା ନେଇକି ଆସିବୁ। ହଁ। ଯା। ହେନ୍ତା ହୋଇ ନି ପାରେ ନାଗର। ଆମେ ତୋକେ ସତ୍ ମୁଖିଆ ବନେଇଛୁ। ଏ ବିଲା, ଚଲ। ଚଲ। ତୁଇ ଆନବୁ ନାଗର। ଫେର୍ ଘାଏ ଯାଇ ଲାଗବା ବୋ। ଆଉ କେନ୍ତା କର୍ମା କହ? ଆରେ, ଇ ଜାଗାଟା ଏତେ ଚେଞ୍ଜ। କେନ୍ତା ଖାଲି ପଡ଼ିଆ ଥିଲା, ଏଖେନ୍ ଘର, ବିଲ୍ଡିଂ, ଯା ହଉ, ଆମର୍ ଗାଁ ବି ଚେଞ୍ଜ ହେଇଗଲାନ। ବବା ଜୁହାର। ଜୁହାର, ଜୁହାର। ଆଉ କେନ୍ତା, ଭଲ୍ ଅଛ? ହଁ, ସବୁ ଭଲ୍ ଅଛୁଁ। ହଁ। ନୂଆଖାଇ ଲାଗି ଆସ୍ଲୁ? ହଁ ବବା, ସବୁଦିନ ଆଉ ଥରେ ବାହାରେ ରହିବି କେଁ, ନୂଆଖାଇ ବୋଲିକି। ଠିକ୍ ହେ, ଠିକ୍ ହେ। ଲମ୍ବା ଛୁଟି ନେଇକିରି ଘରକେ ପଲେଇ ଆସ୍ଛେଁ। ସବେ ମିଶିକିରି ନୂଆ ଖାଇଲେ ଭଲ୍ ଲାଗ୍ସି। ହଁ ବବା, ଆଉ ବାକି ସବୁ ଭଲ୍ ତ? ହଁ, ସବୁ ଭଲ୍। ହଁ ବବା, ମୁଇଁ ଘରୁ ଫେରଲେ ଭେଟ୍ ହେମା। ପୁରା, ପୁରା। ହଁ। ହଁ, ଶୁନ ତ, ଶୁନ ତ ଟିକେ। ହଁ ବବା। ଏ, ତୋର ବାପାକେ ଜମିନ ଦେଇଥିଲି ଯେ, ହଁ। ଆର୍ 40,000 ଟଙ୍କା ବାକି ଅଛି। 40,000 ବାପା ତୁମକୁ ଦେବେ? ହଇ, ଯେ ସେଟା କହି କୁହା କରି ଅଛି ତ ହେଲେ। ହଁ, ଯେ ଚିନ୍ତା ନି କର ବବା, ମୁଇଁ ଆସ୍ଲି ନ, ବାପାକେ କହିକିରି ମୁଇଁ ତମକୁ ପଇସା 40,000 ଟଙ୍କା ଦେଇଦେବି, ହେଲା? ହଁ। ହଁ, ଥାଅ ବାବା, ମୁଇଁ ବେଲବୁଡ଼ା ଭେଟ୍ ହେବି। ହଁ, ହଁ, ଠିକ୍ ଅଛି। ଏ ଭଏସାଲ, ହଁ। ଆଉ କେନ୍ତା? ଭଲ୍, ଭଲ୍ ଅଛେ। ଏକଦମ ପୁରା ଛୁଆ ବେଲେ ଯେନ୍ତା ଦିଶୁଥିଲୁ, ଏଖେନ୍ ବି ହେନ୍ତା ଅଛୁ। ହଁ। ଆଉ ଗାଁ ଆଡ଼େ ସବୁ ଭଲ୍? ଠିକ୍ ଚାଲିଛେ। ହଁ। ବେଲେ ମୁଇଁ କାଣା କହୁଥିଲି କି? ହଁ। ହେଇ ହସା ମଜାକ ସବୁବେଲେ କର୍ମା। ହଁ। ଘରକେ ଆଉଛେ, ପହିଲେ ଘରେ ଭେଟ୍ ହେଇଯିସି। ହଁ। ସନ୍ଧ୍ୟା ବେଲେ ଆଇଲେ କଥା ଲାଗମା ନି କେଁ? ହଁ, କଥା ଲାଗମା। ହଁ। ଏ ଶୁନ ତ। ହଁ। ବାପା 3 ମାସର ପଇସା ଥିଲା, ହେନ୍ତା। ମାନେ ତୁଇ 3 ମାସ କାମ କରୁଛୁ, ବାପା ତୋତେ ପଇସା ନିହା ଦିଅନ୍? ନିହା ଦିଅନ୍। ଯେ ତୁଇ ଚିନ୍ତା ନି କର, ହଁ। ମୁଇଁ 3 ମାସର ପଇସା ତୋତେ ଦିଲାବି, ହଁ। ବହୁତ ହସି ଖୁସିରେ ଆମେ ନୂଆ ଖାଏମା। ହଁ, ନୂଆ ଖାଏମା। ଆଉ ଯିମା, ହଁ। ବାପା ଘରେ ବିନା ଗାଁକେ ଆସୁ ଆସୁ ସବକର ମୁହଁରୁ କଥା ଶୁନୁଛେ, ହାଁ? ଗଣ୍ଟିଆ ଘର ଆଉ ହେତେ ପଇସା ପତର ଅଛି, ବାକି ଛୁଟିଆ ମୁଟିଆ ଲୋକଙ୍କର ପଇସା ପତର କାଁ ଯେ ରଖୁଛନ୍ କିଏ ଜାନିଛି, ତାକର ଲାଗି ମତେ ଗାଁକେ ଆସଲେ ଲାଜ ଲାଗୁଛି। ଇଟା ତାର୍ ମାନେ ଗୁଟେ ବରଷର ଟାଇଟ୍ ଠାରିଗଲା, ଆଉ ଆର ବରଷକେ ସର୍ଭିସିଂ କରି ଲାଗ୍ବା ଇଟାକେ। ବାପା। ହଁ, ଜୁହାର, ଜୁହାର। ଏ ବେଟା, କେନ୍ତା? ସବୁ ତ ଭଲ୍ ବାପା, ଆଉ ଆସବାର ଜର୍ଣ୍ଣି ବି ଭଲ୍ ଲାଗଲା। ଠିକ୍ ଠାକ୍ ଆଇଲୁ ତ? ହଁ। ହଁ, ହଁ। ଆଉ ତୁମେ ଭଲ୍ ଅଛ? ଏକଦମ ବଢ଼ିଆ। ବାପା, ସବୁ ଭଲ୍ ଯେ, ବାକି ଗାଁରେ ଟିକେ ଶୁନଲି ଯେ ମତେ ଭଲ୍ ନାଇଁ ଲାଗବା। କେନ୍ଟା? କେନ୍ କଥା? ମାନେ ତୋତେ କେନ୍ କଥାଟା ପିତା ଲାଗଲା ମୋର୍? ଦେଖ ବାପା, ହଁ। ଆମେ ତ ଥୁଡ଼େ ଏନ୍ତା ଖଟିଖିଆ ନୁହଁ। ଖଟିଖିଆ ନୁହଁ, କେଡ଼େ ଘର ଅଛେ ତୁଇ, ଆଟା ଖଟିଖିଆ ଦେ ନି ଯା, ଆଗ ଦି କହ। ଗଣ୍ଟିଆ ଘର ପିଲା ଆଉ ସବୁ ଅଛି, ଗାଡ଼ି ହାଡ଼ି ସବୁ ଆମର ପାଖେ ଅଛି। ଗଣ୍ଟିଆ ମୁଇଁ ନିଜେ। ହଁ। ଗାଡ଼ି ଦେଖି ପାରୁଛୁ। ତ ଇ ଛୁଟିଆ ମୁଟିଆ ଇ ମଜୁରିଆ ମାନଙ୍କର କାମ, ଇ ତାର କାମ, ସେ ତାର କାମ, ହେରା ଫେରା କରିକିରି ପଇସା ପତର ନି ଦେବାର, ଇଟା ଗୁଟେ କାଣା ବାପା, ଇଟା ଛାଡ଼ି ଦିଅ ଗୋ। ହେଦି ତୁଇ ନି ଯା। ତୁଇ ତାର୍ ମାନେ ବେଙ୍ଗଲୋରରେ ଅଛୁ, ବଢ଼ିଆ ଅଛୁ। ତାର୍ ମାନେ ଦେଖ, ଆମର୍ ଗାଁର ରେଦା କୁଲି ଲେବର ହିସାବରେ ଯେନ୍ ଗଣିତର ଫର୍ମୁଲା ଲଗାବୁ କି ନି, ବେଙ୍ଗଲୋର ନେ ଥାଇକରି ଲଗେଇ ନି ହଏ। ମୁଇଁ ଲଗାବି ଇନେ। ନି ଯେ ବାପା, ହେଟା ନି ଯେ, ବାକି ତାକର ପରିଶ୍ରମର ଦାମଟା ତ ଦେବ ନା ଗୋ। ଦିଆ ହେବା, ଥକି ଯାଇଛୁ, ଆରାମ ସେ ଘରକି ଯା, ରେଷ୍ଟ କରବୁ। ତମେ ବି ବାପା ନା କିଛି ନି ବୁଝ। ହେଲା? ଓ, ବେଙ୍ଗଲୋରରେ ଚାକରିଟେ କରି ପକାଲା ତ ମତେ ବୁଦ୍ଧି ଶିଖାथे। କେତେବେଲେ କାହାକେ କେନ୍ ଟାଇମ୍, କେନ୍ ନକ୍ଷତ୍ର, କେନ୍ ତିଥି, କେନ୍ ସମୟଥି ପଇସା ଦିଆଯିବା, ମତେ ଜଣା ଅଛି। ତୋର ଲୋକ ପହଲା ଥର ନି ଦେଲା, ନି, ତୁ କାହାକେ? ଶୁନ୍ ତ। ହଁ। ପହଲା ଥର ଆଇଥିଲୁ ଦେଲା, ହୁଡ଼କି କରି ଖେଦି ଦେଲା କିନି କହ ତ। ପହଲା ଥର ନି ଦେଲା ଯେ କାଣା ହେଲା? ଏଖେନ୍ ନି ଦେଲେ ମୋର୍ ନାଁ ବଦଲେଇ ଦେବୁ। ଏଖେନ୍ ଯେନ୍ତା କରିକିରା ହେଲେ ତାର୍ ନୁ ପଇସା ଆନବି, ନି ହେଲେ ଘର୍ ବାହାରକେ ଆନବି ପୁରା। ଯେନ୍ତା ଚଲ୍, ତୁଇ ଚଲ୍। ନି, ନି, ଆ, ଆ, ତୁଇ ଆ। ତୁଇ ଖବରଦାର ମୁହୁଁ ଖୁଲବୁନି କହିଦେଉଛେ। ତୁଇ ଯାଣା କହେଲେ ଖରାପ ହଉଛେ। ତୁଇ କଥା ହି ନି ଲାଗବୁ କହିଦେଉଛେ। ଖବରଦାର ନି ହେଲେ ମୁହୁଁ ଖୁଲବି। ତୋର କଥା କହେବି ବୋ। ନି, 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 ଚୁପ୍, ଆ। ତୁଇ ଡର୍ ନି କର, କାଁ ଯେ ହେତେ ଡର୍ ସର୍, ଗ୍ରୁପର ଇଜ୍ଜତ ସରି ଭାଇ। ଓଏ ଗଟିଆ, ଏ ବାହାରକେ ଆସ, ଏନେ ତୁମେ ଏତେ ଦିନୁ ପଇସା, ଏ ଗଟିଆ ବାହାରକେ ଆସ, ବାହାରକେ। ଏ ଗଟିଆ। କାଁ ହେଲା? କି ହୋ? କାଁ ହେଲା? ଆମେ ତଲ୍ ପରା ରାମୁ। ହଁ, ତଲ୍ ପରା ଯେ କାଁ ହେଲା ଯେ ଚିଲ୍ଲଉଥିଲ? ଆରେ, ଗଟିଆ ନେ କାଇଁ ଅଛନ୍ ଘରେ? ଗଟିଆ କାହିଁ ଗଲେ? ଗଟିଆ କାହିଁ ଗଲେ? ହେ, ତୁମର ବାପା କାହିଁ ଗଲେ? ବାପା ନାଇଁ ନ, ଗାଁ ଯାଇଛନ୍। ଗାଁ ଯାଇଛନ୍? ହଁ। କେବେ ଆଇବେ ଗୋ? କେବେ ବେଲେ କାମ୍ ଲାଗି ଯାଇଛନ୍, 2-3 ଦିନ ତ ଲାଗିଯିବା ଆସବାର୍ କେ। 2-3 ଦିନ? ହଁ। ଏ ଯେ ରଥ। ହଁ। କାଁ କାମ୍ ଥିଲା କହ ତ ସେଟା। ତୁମର ବୁଆ ନେ କାମ୍ ଥିଲା ଗୋ। ଅରେ ବାପା ତ ନାଇଁ ନ, ମତେ କହ କାଁ ହେଲା ଯେ? ଶୁଣ ତ, ଆମେ ଗୋ ବଜା ବୁଜି ବଜାସୁ ଜାଣିଛ କାଏଁ? ହଁ। ତଲ୍ ପରାର। ବେଲେ ତୁମର ଦଦାର ବିହା ହେଲା କି ନି? ହଁ, ହଁ। ବଜା ବଜେଇଥିଲୁ। ଏ ଦେଖ ତ, 3 ବଛର ହେଲାନ ଗୋ, ସେ ପଇସା ନିହା ଦିଅନ, ଗରିବ ଲୋକ ନୂଆ ଟିକେ ଖାଇମୁ କହୁଛୁ ଯେ ପଇସା କେ ନିହା ଦିଅନ ଗୋ। ବାପା ଘରେ ତମକୁ ପଇସା ନୁହେଁ ଦିଅନ୍ ତାନି? ନିହେ ଦିଅନ୍, 3 ବଛର ହେଲାନ। ଇ ବାପାର ହରକତ ଲାଗି ନି କେଁ ଘରଟା ଆମର ପୁରା ବଦନାମ ହେଇଗଲାନ। ତୁମେ ଦେଖ, ତୁମେ ଚିନ୍ତା ନି କର। ଚଲ ବସ ଏନୁ ଆସ। ଓ, ନି, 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 ହଁ, ଠିକ୍ ଅଛେ, ନେ। ଏ, ଠିକ୍ ଅଛେ ଗୋ। ନି, ବସବା ସେ ଖରା ହଉଛେ। ନି, ନି, ନା ଗୋ। ଆମେ ଆମର ଆରେ ନି, ନି। ମୁଇଁ ଜାନିଲି ତୁମେ କାଏଁଥିର ଲାଗି ଏନ୍ତା ହଉଛ ଯେ। ମୋନୁ ଦେଖ ଜାତି ଭେଦଭାବ ମୁଇଁ ଇ ସବୁ ନାଇଁ ମାନେ। ତୁମେ ଚାଲ ବସବ ଚାଲ। ତୁମର ପଇସା ଚିନ୍ତା ରହେଲା ନା, ପଇସା ବାହାର କରବାର ଚିନ୍ତା ମୋର ହେ, ହେଲା? ଚଲ ହାକି ଚାଲ, ଇଆଡ଼େ ନାଇଁ ବସ ବୋଲେ କେନ କଥା ଲାଗମା। ହଁ। ତୁମେ ଦୁଇଟା ଯାଅ। ଏ ହିରୋ, ଏଦି କାହିଁ ଦେଖୁଛୁ? ଏ ଚୁପ୍, ଏଦି ନି ଦେଖବାର୍ କା, ରୋମାନ୍ସ ଚାଲୁଛେ ଯେ। ରୋମାନ୍ସ ଚାଲୁଛେ ବୋଲେ କେନ୍ତା କରତୁ? ଏଖେନ୍ କାନେ ତୁପ ପଡଲୁ କହ? କହ କହେସି। ତୁମେ ଦୁହିଟା ପାସ୍କେ ଆସ, ମତେ ବଇଁଶୀଟା ଦିଅ। ଆଉ ଦୁହିଟା ମୋର୍ ଖନ୍ଧେ ହାତ୍ ଦିଅ, ଆଉ ମୁଇଁ ବଇଁଶୀ ବଜାବି ଏନ୍ତା। କାଏଁ କହେଲୁ ଇଡିଏଟ୍? କାଏଁ କହେଲୁ ନନସେନ୍ସ? ପିଟି ଦେଲ ଯେ କାଏଁ ହେଲା? ଇଥି ତ ରୋମାନ୍ସ ଅଛେ। ଚଲ୍ ବେ। ହେତେ କାଁ ଯେ ଲଜାସୁ? ସେ ଟୁକେଲ ନି ଲଜାବାର, ତୁଇ ଲଜଉଛୁ। ଚଲ୍ ବୋ, ହେଦିନ କେନ୍ତା ଲଜଉଥିଲୁ, ତତେ ଦେଖିରେ ମତେ ଲାଜ ଲାଗଲା। କାଁ ହେଲା ଯେ ମତେ ଦେଖିରେ ଲାଜ ଲାଗଲା? ତୁଇ କେନ୍ତା ଲଜଉଥିଲୁ ଯେ ଏଟା ଦେଖ, ତୁଇ ଚଲ୍ ତ। ଏ ବା, ହେ ଟୁକେଲ ମୁଇଁ ଅଛେ, ତୁଇ ଚଲ୍ ତ, ମୁଇଁ ଅଛେ ଇନେ ଠିଆ ହେଇଛେ, ନି ଲଜା। ଶୁନ୍ ତ। ହଁ। ଟୁକେଲ ଭେଟ୍ ପଡବି। ଡାକିଛେ ବୋ। ହଁ, ହେଇଟା ତ କହୁଛେ, ତୁଇ କାଁ ଯେ ଲଜଉଛୁ, ଯା। ଏ ବାବୁ। ଯା, ଯା, ମୁଇଁ ଅଛେ ଇନେ। ହଁ, ଥିବୁ, ହଁ, ଯିବୁନି। ନି ଯା, ତୁଇ ଯା, ଯା। ହଁ? ହଁ, ଅଛେ। ହେଇ। ହଁ। ହେଥିର୍ ଲାଗି ତ ମୁଇଁ ପିଲାମାନଙ୍କୁ ବିଶ୍ୱାସ ନି କରେ। ଶଲା ମୁଇଁ ଜାତି, ସମାଜ, ରୀତି, ରିୱାଜ, ଧରମ ସବୁ ଛାଡ଼ି କରି ତାକେ ଭଲ୍ ପାଇଯାଏ। ଭେଟ୍ ପଡ଼ବାର୍ ରାଖି ଯେ ସେ ମତେ ଇନ୍ତଜାର କରୁଛେ। ହଟ୍। ପିଲା ମତେ ଅଭାବ ନେନ। ଲେକିନ୍ ମୁଇଁ ଜାନୁଛେଁ ସେ ଭଲ୍ ପିଲା ଏ, ବ୍ୟବହାର ବଢ଼ିଆ ଦେସି, ତାର୍ କଥାବାର୍ତ୍ତା ଭଲ୍ ଏ। ହେଥିର୍ ଲାଗି ଭଲ୍ ପାଏସି ଯେ ସେ ମତେ ଭାଅ ମାରୁଛେ। ନାହେଲେ ତାର୍ ଲେଖେ ପିଲା କେତେଟା ଲାଇନ୍ ଲଗେଇ ସାରିଦିନୁ, ମୋର୍ ଦିଲ୍ ଦେଇ ସାରିଛେଁ ତାହାକେ। ତାର୍ ହୃଦୟ ସଫା ଏ ବୋଲିକରି ମୁଇଁ ତାକେ ବହୁତ ପସନ୍ଦ କରିଯାଏଁ। ଆଉ ପହଲା ଦିନରେ ହିଁ ମତେ ଏତେ ଇନ୍ତଜାର କରଉଛେ। ଲଜାବାର ଦେଖ। ଏନ୍ତା ଲାଗୁଛେ ପରଘେଇ କରି। ଏ, ଇଆଡ଼େ ଦେଖ। ବସ ଏଇନା ଚୁପଚାପ। ଏତେ ଲାଜଉଛ କାଏଁଯେ? ନି, ଲାଜ ଲାଗୁଛେ। ପିଲା ତୁମେ ହୋ କି ମୁଇଁ ଏ? ମୁଇଁ ଏ। ତୁମେ ହୋ ନା? ହଇ। ତ ମୁଇଁ ଲଜାବାର କଥା, ତୁମେ କାଏଁଯେ ଲଜଉଛ? ଏ, ତୁମେ କାଏଁଯେ ଲଜାବାର? ଦେଖ, ମୁଇଁ ଜାତି ଧରମ ଛାଡ଼ି କରି ମୁଇଁ ତୁମକୁ ଭଲ ପାଇଛେଁ, ଆର୍ ତୁମେ ଗୁଟେ କି ନାଟକ କରୁଛ, ହଁ। ଶୁନ ତ, ମୁଇଁ ଛୋଟ ଜାତ ଗୋ, ତୁମେ ତ ବଡ଼ ଜାତ। ଯେ ଧନ, ମୁଇଁ ଛୋଟ ଜାତ ବୋଲି ନାଇଁ ମାନବାର ନା, ତୁମେ କାଏଁଯେ ଏନ୍ତା ହଉଛ? ଇଆଡ଼େ ଦେଖ। ତୁମେ ବଢ଼ିଆ ହୋ। ଆଏ ନା? ତୁମେ ମତେ ଭଲ ପାଏସ। ହଁ, ବହୁତ। ତୁମେ ଯେତ୍କି ଭଲ ପାଏସ, ତାନୁ ଡବଲ ଭଲ ମୁଇଁ ପାଏସି। ଦେଖ, ତୁମେ ଲଜାଲୁଜି କରନି। ମୁଇଁ ସବୁ ଧରମକେ ଛାଡ଼ି କରି ତୁମକୁ ଭଲ ପାଇଛେଁ। ଏ ବା। ନା ବେ, ତୋର ଫାଲତୁ ବୁଝା ତ କେଭେ ନି ଛାଡ଼ଲୁ? ନା ବୋ ଏ, ତୁଇ ତୋର ଷ୍ଟେପନି କାମ କରବାର କେଭେ ନି ଛାଡ଼ଲୁ? ଯେ କେନ୍ତା କରତ ଯେ ତୁମେ? କେନ୍ତା କରତୁ? ଚଲ୍, ଚଲ୍। ଚଲ୍ ରେ। ଯେ ପ୍ୟାର କରୁଛେ କିଏ, ମାର ଖାଉଛେ କିଏ। ଦେଖ, ଯାଣା ହେଲା ହେଲା, ଭୁଲି ଯାଅ। ମୁଇଁ ତୁମକୁ ପସନ୍ଦ କରିଛେଁ, ହେତ୍କି ବହୁତ ହେ। ତୁମେ ମତେ ପସନ୍ଦ କରିଛ, ହେତ୍କି ବହୁତ ହେ। ଆଉ ଇ ଜାତି ଧରମ କଥା, ତୁମେ ମତେ ଏକ୍ସେପ୍ଟ କରୁଛ ତ ଫ୍ୟାମିଲିକେ ମାର ବୋଲି ନା। ତୁ ବହୁତ ଡରଲୁ। ଦୁଇ ଦିନ ଗଲୁ ଭେଟ ହେଇକେ ଯେ ପୁରା ଡରଲୁ। ଆଜ୍ ଡରବୁନି କହିଦଉଛେ। ଆଜ୍ ତୋର ମନେ ଯାଣା ଅଛେ ପୁରା କହେବୁ ତାକେ। ମନ ଭିତର କଥା। ବେଶ, ପୁରା କହେବୁ, ଆଜ୍ ଲଜାବୁନି କି ଡରବୁନି। ଶୁନ ତ। ହଁ। ତୁଇ ଥିବୁ ବୋ? ମୁଇଁ ହେନେ ଥିବି, ତୁମେ ହେନେ କଥା ଲାଗବ କି ପିଛାଲେ ଥିବି ତୁମର। ହେ। ଆସୁନ। ହଁ। ମୁଇଁ ଜାନିଛେ ସବୁବେଲେ ତୁମର ଆସବାର ଲେଟ୍ ହେ। ହଁ। ଲେକିନ୍ ଆଜି ମୁଇଁ କିଛି ନି କହେ। ନି କହ। ଗୁଟେ କଥା କହେମି। କାଏଁ? କେତେ ଦିନ ଏନ୍ତା ଭେଟ ପଡୁଥିମା କହ ତ? ମାନେ ଭେଟ ପଡୁଥିମା? ଦେଖ, ମୁଇଁ ଗୁଟେ ପ୍ଲାନିଂଟେ ଭାବିଛେଁ। ଏ, ଫେର୍ କାଏ? ଫେର୍ ଗୁଟେ ପ୍ଲାନ୍? ତୁମେ ଶୁନବ କି ନି? ହଏ। ଚାଲ ଉଦଲିଆ ପଲାମା। ହଏ। ଉଦଲିଆ? ହଁ। ଡର ଲାଗ୍ସି। ମୁଇଁ ପଲାମା କହୁଛେ, ତମକୁ ଡର ଲାଗ୍ସି? ଆମର୍ ଘରେ କାଏଁଟା କହେବେ? ମୁଇଁ ରେଡି ଅଛେଁ। ତୁମର ଘରେ କିଏ କହୁନ୍ ନି କହୁନ୍। ଶୁନ ତ, ପଏସା ପତର୍ ନି ନ ଗୋ, ମାନେ ଗରିବ୍ ଲୋକ୍ ଏ। ପଏସା ଚିନ୍ତା କାଏଁ କରୁଛ? ମୁଇଁ ଅଛେଁ ନା। ତୁମେ ନେବ? ହଁ। ଆର୍ ସୁନା ରୂପା ଭି? ତୁମକୁ ସୁନା ରୂପା ପଡ଼ିଛେ, ଏତେ ସୁନ୍ଦର ଟୁକେଲ ତୁମର ସେ ଉଦଲିଆ ପଲଉଛେ, ହେଟା ନି ପଡ଼ି? ଏ ବାଗୋ। ନା ବୋ, ଏ କୁକୁରର ଲେନ୍ସଟା କେବେ ସିଧା ନି ହୁଏ। ତା ତ ଜାନିଛୁ, ଏଟା କାଏଁ କହବାର କଥା ହେ କେଁ, ହେଁ? ତାଙ୍କର ଯେତ୍କି କାମ୍ ନି ନ, ହେତ୍କି ତ ତୋର୍ କାମ୍ ଅଛେ। ହେଥିଲାଗି ତ କହୁଛେ, ତୁମେ ଦୁହିଟା ବି ମୋର୍ ହେଇଯ। କାଏଁ କହେଲୁ ବେ? ହେ, ଉଦଲିଆ ଯେନ୍ ଯିମା କହୁଛ କି ନି? ହଁ, କେଭେ ଯିମା? ଶୁନ ତ, ମକର ସଂକ୍ରାନ୍ତି ଯାତ୍ରା ସରି ଯାଉ ଯିମା, ହେଁ? ଯାତ୍ରା ସରିଲେ ନାଇଁ। ଆଉ? ଆଜି ହିଁ ଯିମା। ଏ ବା, ଆଜ୍ ଯିମା? ଆଜି ନି। ଆଉ? ବଲକି ଏଛେନ୍ ଯିମା। ଏ ବାଗୋ, ଏଛେନ୍। ଏ ବା, ଏଛେନ୍ ଯିମା। ଏ ବାଗୋ, ଏ ବାଗୋ। ଏ ବାବୁ, ତୁଇ ଶୁନଲୁ ନ କି ନି ବୋ? ଏ କକା, ତୁଇ ଶୁନଲୁ ନ କି ନି? ଶୁନୁ। ଏ ଆମର୍ ଗାଁର ଗଉଁଟିଆର ଝି ବୋ, ବଜା ବାଲା ସାଙ୍ଗେ ବୋଲେ ଉଦଲିଆ ବାହାରିଲା, ତୁଇ ଶୁନଲୁ, ତୁମେ ଶୁନଲ ନ କି ନି? ଆଜି ମୁଇଁ ନି ଆତା। ହଁ, ଯେନ୍ତାଟା ଏନ୍ତା ଠିକ୍ ହେଲା। ଏ, ହେଲେ ବି, ନି ହେଲେ ବି ଗୁଟେ ଜାଏତ୍ ଥି ଯିବାରଟା ଠିକ୍ ହେ ଗା। ଇ ଗାଁ ମାର କଥା ହେ ଗା, ଯାହା ହେଲେ ବି ହେନ୍ତା କରବାଟା ଗଉଁଟିଆ ଲେଖେ ଲୋକ୍ ହେ ଗାଁର। ତୁଇ ନିଜେ ଭାବ। ଇଟା ଗୁଟେ ଠିକ୍ କଥା ହେଲା କାଏଁ କହ ତ, ଆମର୍ ମନର କେତେ ଇ ଗାଁର ବଦନାମଟା ହେଲା କହ? ହଁ, ଠିକ୍ ଅଛେ। ହେଲେ କିଛି କଥା ନାଇଁ, ପହଞ୍ଚି ଯିବା। ପହଞ୍ଚି ଯିବା, ହେଇ ମୋର୍ ବେଟିକେ ନହେଲେ ପଠେଇଦେବି। ଏ ବେଟି, ବେଟି ଚାନ୍ଦନୀ, ଏ ବେଟି। ଓଃ, ତାକେ 2-3 ଦିନ ହେଲା ନାଇଁ ଦେଖବାର୍। ଏ ବେଟି। ତୋର୍ ଦିଦି କାହିଁ ଗଲା? ଏ ବୁଆ, ତୁମେ ନି ଜାନି ଭେଲ୍? ଓହୋ। ଦିଦି ତ ବଜାବାଲା ସାଙ୍ଗେ ଉଦଲିଆ ପଲାଲେ ନ। କାହାର ସାଙ୍ଗେ? ବଜାବାଲା ସାଙ୍ଗେ। କପାଲ ଛଡ଼େଇ ଦେଲା, ଉଦଲିଆ ଭାଗି ଦେଲା। ଏ ବେଟି, ତୁମର ଘର, ତୁମର ଘର ବି ତ। ଠରି ଗଲା। ଗଅଁଟିଆର ଇଜ୍ଜତକେ ଆନି ରଖା ବୁଡ଼େଇ ଦେଲା। ଯାଇ ଯାଇ କାହାର ସାଙ୍ଗେ ଯାଇଛେ? ବଟାବାଲା ଗୁଟେ ସାଙ୍ଗେ। ଜାଏତ୍ କୁଲ୍, ଛି, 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 ଛି। ଏଛେନ୍ କାହାର ନେ ମୁହୁଁ ଦେଖାବି ଯେ କହ ତ। ଏହେ, ଆଚ୍ଛା ତ ରେ, ଏ ବେଟି ଆ ତ। ତୁଇ ଯା, ସେ ତୋର୍ ଦୁଃଖ କକା ଆଉ ଛେରପତି କକାକେ ଡାକି ଆନବୁ ଯା ତ। ଡାକୁଛନ୍ କହେବୁ, ହେଁ? ଯା। ଆରେ ବାପା। ହଁ? କାଁ ହେଲା? ଏ ବେଟା, ତୁଇ ଛାଡ଼ ନାଇଁ ପାଇ। ତୋର୍ ବହେନ୍, ହଁ, ବଟାବାଲା ଗୁଟେ ସାଙ୍ଗେ ଉଢଲିଆ ଭାଗିଦେଲା। ଗଅଁଟିଆ ଘରର୍ ଇଜ୍ଜତ ବୁଡ଼ିଗଲା। ଠିକ୍ କଲା ବାପା, ସେ ଯେନ୍ଟା ବି କଲା। ଠିକ୍ କଲା? ବାକି ସେ ଯେନ୍ଟା କଲା ଠିକ୍ କଲା। ତମର ରାୟ ରକମ କିନି। କାଁ କରବ, ସେ ବିଚରି ପଲାଲା ଯେ ଘରଟା ଶାନ୍ତି ହେଲା, ଠିକ୍ କଲା। ତମର ବୁଦ୍ଧି ତମେ ଖାଉଥ। ଇଟା ମୋର୍ ପୁଅ ଏ କି ଅଲଗା କାହାର ଯେ ତ ଜନା ନାଇଁ ପଡ଼ଲା। ଇଟାର ଇ କଥାବାର୍ତ୍ତା ଥେ। ମୋର୍ ଝି ପରେ ମୋର୍ନୁ ମୁକ୍ତି ପାଇଗଲା। ଠିକ୍ କରିଛେ ହେଲେ କରିଛେ, ଆସି ଦେ ଛେରପତି ଆଉ ଦୁଃଖକେ। ନମସ୍କାର ବାପା। ନମସ୍କାର, ନମସ୍କାର। ଗୁଟେ କଥା କହେବାର୍ ଲାଗି ଆଇଥିଲି ବାପା। ନି କହ। ତାର୍ ଆଘନୁ ମୁଇଁ ତତେ ପଟେ କହି ଦଉଛେଁ, ମୋର୍ ଯେନ୍ ବେଟି ଥିଲା କି ନି, ଉଢଲିଆ ଭାଗିଦେଲା। ଏଟା ବି ମୁଇଁ ଶୁନିଥିଲି ଯେ ବାପା। ହଁ। ଦୁଇ ତିନିଟା ଗାଁନୁ ଶୁନଲି। ହଁ। ହେଥିର୍ଲାଗି ଆଇଥିଲି। ଗୁଟେ ହିସାବ୍ ଥି ଠିକ୍ କରଲା ବାପା। କେନ୍ତା ଠିକ୍ କରିଛେ? ଇ ତୁମର ଯେନ୍ ଚାଲି ଚଲନ୍, ରେପୁଟେସନ୍, ସବୁ ତ ମୁଇଁ ଶୁନିଲି, ଖରାପ କରି ଦଉଛ। ଯେନ୍ତା ଯାଇଛେ ଠିକ୍ କରିଛେ। ମୁଇଁ ବି ଏଖେନ୍ ବିହା ଭଙ୍ଗବାର୍ ଲାଗି ଆଇଥିଲି, ଆଉ କାଁ କରବି କହ? ହଁ, ମାନେ ଦୁନିଆ ଥି ମୁଇଁ ଖରାପ ଏ କହ। ଆଉ କାଁ କରମା ବାପା, ଯେନ୍ତା ଲୋକ୍ କହୁଛନ୍ ଶୁନୁଛେଁ। ହଁ, ହଁ। ଠିକ୍ ଅଛି। ଠିକ୍ ଅଛି ବାପା। ହଁ, ହଁ। ଜୁହାର। ହଁ। କେନ୍ତା ଟାଇମ୍ ଥି କେନ୍ କଥା ଲାଗଛନ୍ ଯେ ତମକୁ ଜଣା ନି ନନା ବୋ। ଥଲା ଏ ଲୋକର୍ ଜୁଆନ୍ ଝି ଉଢଲିଆ ଭାଗି ଯାଇଛେ, ଠିକ୍ କଲା କହିଦେଥି। ଏନ୍ତା ଥି ବିପି ବଢ଼ି କରି ଭେନ୍ ଛିଡ଼ି ଦେଇଥି। ଓଃ! ଇଜତ ବୁଡ଼େଇ ଦେଲା। ଜୁହାର, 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 ଜୁହାର। ଜୁହାର, ଜୁହାର ଭାଇ। କାଣା ଡକେଇଥିଲୁ ପରେ? ଲାଜର କଥା କାଏଁ କହେବି ଦୁଃଖ। କାଣା ହେଲା? ଛେରପତି, ତୋର ଝିଆରୀ ବୋ, ଝିଆରୀ? ଉଢଲିଆ ଭାଗିଦେଲା। ଉଢଲିଆ ଭାଗିଦେଲା? ହେଇ ବଟାବାଲା ଠାନେ। ବେଇଜ୍ଜତି କରିଦେଲା ବୋ। ହେଁ? ଗଅଁଟିଆ ଘରର ଇଜତ ପଲେଇ ଗଲା, ବୁଝଲୁ କି ନି? ହଏ ବୋ ଯେ, ଗୁଟେ ପ୍ରକାର ଦେଖ ଠିକ୍ କଲା। ଏକଦମ ଏକ ନମ୍ବର କାମ କରିଛେ। ତୋର ବୁଦ୍ଧି ନା, ନାମେ ନି ନବୁ। ସବୁ ବେଇଜ୍ଜତିଆ ବୁଦ୍ଧି। ସବୁ ଲୋକ୍ ତତେ ଯେତ୍କି କଥାଟେ କହୁଛନ୍ ନା, କାଇଁ ନି ଭାଗବା ବୋ ସେ? ହେ ବୋ ଯେ, ମୁଇଁ ଖରାପ ଯେ ବଟାବାଲା ସାଙ୍ଗେ ଭାଗି ଯେତା କେ? କଥା ବଜାବାଲା ସାଙ୍ଗେ ନୁହେଁ ବୋ। ଶୁନ୍ ତ, ତୁଇ ଯେନ୍ ତୋର୍ ଯେନ୍ ପବ୍ଲିକକେ ଅତ୍ୟାଚାର କରୁଛୁ, ଗରିବ ଲୋକର ପଇସାଟେ ଦେବାର୍ ନି ତୁଇ। ସେ ବଜାବାଲାର କଥା ଯେନ୍, ତୋର୍ ପୁଅ ବେଲର, ପୁଅର ବିହା କଲୁ, ବଜାବାଲା ପଇସା ଦେଇଛୁ? ସେ ମତେ କହୁଥିଲା, ଜାଣିଛୁ ନା? ବଲ୍ ଯାତ୍ରା ବେଲେ ପଇସା ଦେଲୁ? ମୁଇଁ କହିଲି ମୁଇଁ ଦେବି, ତୁଇ କହିଲୁ ନାଇଁ, ନାଇଁ, ମୁଇଁ ଗଅଁଟିଆ, ମୁଇଁ ଦେବି। ଦେଲୁ? ନି ଦେଇ। ତ ହେତି କେନ୍ତା ହେବା? ଲୋକମାନେ ତୋତେ କାଣା ଭାବବେ କହ ତ? ତୁଇ ଗଅଁଟିଆ ଆଉ ଏରିଆ ଚଲୁଛେ, ତୋତେ କାଣା ନି ନ କହ ତ? ମାନୁଛନ୍ ବି ଗଅଁଟିଆ କହି କରି। ତ ଯଦି ସେ ପଲେଇ ବି ଗଲା, କାଁଟା ଅସୁବିଧା ହେଲା କହ ତ? ହେଁ? ଯାହାର ସାଙ୍ଗେ ଗଲା, ଯେନ୍ ପିଲା ବି ହଉ, ସେ ବଜା ବଜଉ କି କାଣା କରୁ, କାଣା ଆମର ମତଲବ ନାଇନ। ସେ ବି ଗୁଟେ ମଣିଷ ବୋ ଦାଦା, ବୁଝଲୁ? ଶୁନ୍ ତ, ତାର୍ ଦେହେ ବି ଯେନ୍ ରକତ୍, ତୋର୍ ଦେହେ ବି ହେ ରକତ୍ ବୋ ଦାଦା। ତ କାଣା କଲା ଯେ? ଏତେ ମନ ଦୁଃଖ କରୁଛୁ ବେ? ଯାଇଦେ। ଦେଖ, ହଁ। ଛେରପତି, ମୁଇଁ ମୋର୍ ଭୁଲ ବୁଝି ପାରୁଛେଁ ଗା। ଆଏ କିନି ଗାଁ ମା'କେ ଯେନ୍ଟା ବି ଗରିବ ଦୁଖୀ ମାନକେ ଅତ୍ୟାଚାର କରିଛେଁ, ଆଜ୍ ନୁ ଆର୍ ନାଇଁ କରେ ବୋ। ବିଲକୁଲ ନାଇଁ କରେ। ଏଡ଼କି ଘଟଣାଟେ ଘଟିଯିବା କହି କରି ଓକେ ଇଏ। ତୁମେ ଦୁହିଟା ମୋର୍ ଆଁଖ୍ ଖୁଲି ଦେଲ ବୋ। ବୁଝଲୁ କି ନି? ଲାଜ୍‌କେ ଦେ, ମୋର୍ ପୁଅ ବି ମତେ ହେଇ କଥାଟା ଏଛେନ୍ କହିଛେ, ଯାହାକେ ଜୁଆଁଇ କହି କରି ଭାବିଥିଲି କହ, ସେ ବି ଆଏଲା ତ ସେ କଥା କହେଲା, ମୋର୍ ଆଁଖ୍ ଖୁଲି ଦେଲ। ଆଜ୍ ଠାନୁ ମୁଇଁ ଶପଥ କରି କରି କହୁଛେଁ, ହେ ମହାପ୍ରଭୁ, ଆଜ୍ ନୁ ମୁଇଁ ଗଅଁଟିଆ ହେଇକରି ରହେବି, ଆର୍ ଗଅଁଟିଆର କାଏଁଟା କାମ୍ ଯେ କରିକି ଦେଖାବି, ଆଉ ଏ ଅତ୍ୟାଚାର ନାଇଁ କରେ। ବାସ୍, ବଢ଼ିଆ ହେଲା, ହେ କି ନି? ବଢ଼ିଆ, ବଢ଼ିଆ। ଏଟା ଯଦି ଆଗେନୁ ଯଦି କରିଥିତୁ, ବୋଇଲେ ତେ ଆମକେ ଦେଖବାର୍ ଲାଗି ଇ ଦିନ ନି ପଡ଼ିଥିତା ନା। ସେ ଠିକ୍ ଅଛେ, କିଛି କଥା ନି ନ। ତ ଦୁଃଖ ହେଲା, ହଁ। ପଶ୍ଚାତାପ କଲୁ, ହଁ, ଏଖେନ୍ ଭଲ୍ ହେବାର୍ ଲାଗି ଚେଷ୍ଟା କଲୁ, ହେଲା ତ? ହଁ, ହଁ। ଠିକ୍ ଅଛେ, ଏଖେନ୍ ଚଲ୍ ଯିମା, ଚଲ୍, ଏଖେନ୍ ସବୁ ବଢ଼ିଆ ହେବା, ଚଲ୍। ହଁ, ହଁ, ହଁ। ରହ। କାଁ ହେଇଛେ ଫେର୍? ତୋର୍ ବେଟି ଉଦଲିଆ ନି ଯାଇ ବୋ। ଉଦଲିଆ ନି ଯାଇ? ନି ଯାଇ। କେନ୍? ଦୁଃଖଦାର ଘରେ ଥିଲା। ତୋର୍ ଘରେ? ହଁ, ଆଉ ଇଟା ତତେ ସବକ୍ ଶିଖାବାର୍ ଲାଗି ଗୁଟେ ପ୍ଲାନିଂ ହେଇଥିଲା ଇଟା। ଭାରି ମିଷ୍ଟେକ୍ ହେଇଗଲା ବୋ, ଏନ୍ ବୁଦ୍ଧି ଟିକେ ଶିଖାଲ ଇଟା। ଆଚ୍ଛା, ମୋର୍ ବେଟିକେ ଡାକି ଦେ, କେନ ଅଛେ ଯେ ହେନ୍ତା ଅଛି? ଡାକି ଦଉଛେ, ହଁ। ସେ ବି ରେଡି ଅଛେ ପୁରା। ହଁ, ହଁ, ହଁ। ବୁଝିଲୁ? ହଁ। ଏଇ, ଚାନ୍ଦିନୀ, ଆସ। ଦେଖ ତ ମୋର୍ ସୁନା ବେଟି, ମୁଇଁ ଯେ କେନ୍ତା ଭାଗି ଗଲୁ କହୁଥିଲି, କିଛି ନି, ତୋର୍ ବୁଆ ପୁରା ଚେଞ୍ଜ ହେଇଗଲାନ। ତୋର୍ ବୁଆ ଚେଞ୍ଜ ହେଇଗଲାନ। ବାପା, ମୁଇଁ ସଂସ୍କାରୀ ଟୁକେଲେ, ମୁଇଁ ତୁମର ଇଜ୍ଜତ ବୁଡ଼ାବାର୍ କେ କୋସିସ୍ କରି ପାରମି, ଉଦଲିଆ ଯାଇ ପାରମି? ତୁମର ଇ ଭୁରକୁଟି ଲାଗି, ତୁମର ଇ ବୁଦ୍ଧି ଲାଗି, ଚଲନ୍ ଲାଗି ବୋଲିକରି ଆମେ ସମସ୍ତେ ମିଶିକରି ଇ ପ୍ଲାନ୍ଟା କରିଥିଲୁ। ଗଉଁଟିଆ। ହଁ। ଛୁଟେ ମୁହେଁ ବଡ଼ କଥା ହୋ। ହଁ, ନି, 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 ଆରାମ ସେ କହ। ଆମେ ଆଉ ଗଉଁଟିଆ ତୁମକେ ହେନ୍ତା କରବୁ କାଏ ହୋ? ମୁଇଁ ଭି ଗରିବ ଆଏ ହୋ। ଜାତ କୁଲ ଯାହା ଥାଉ, ଆମେ ବି ସଂସ୍କାରୀ ହୋ, ଆମର୍ ଘରେ ବି ସଂସ୍କାର ଶିଖେଇଛନ୍। ହଁ, ହଁ, ହଁ। ଆମେ ବି ତୁମର କେବେ କ୍ଷତି ନି ଚାହିଁ ହୋ। ଆଉ ଇମାନେ କହେଲେ ବେଲେ ହଁ କହେଲି, ଆଉ ନି ତ ତୁମେ ଆମର୍ ମହାରାଜା ହୋ, ଆମର୍ ଗାଁକେ ଚଲଉଛ। ଏ, ନି, ନି, ହେତ୍କି କରି ନି ଲାଗେ, ହେତ୍କି ମାନୁଛୁଟା ବଡ଼ ଯେ ଶୁନ ତ, ନା ବୋ, ପଇସା ନାଇଁ ଯିବୁ। ତ 2 ବରଷ ଯେନ୍ ବାକି ଅଛେ ବଏଲ୍‌ର, ଅଛେ। ବିହାର। ବିହାରଟା ନି ଦିଏ। ବେଟିର ବିହା ଥି ବଜା କେ ବଜାବା। ହଁ, ଠିକ୍, ଠିକ୍ କହୁଛୁ। ଏକା ସାଙ୍ଗେ ପେମେଣ୍ଟ ଦେବି, କାଁ କହେଲୁ ଠିକ୍ ପତି? ଠିକ୍ କହୁଛୁ। କାଇଁ କି ନି? ଏ ଗଉଁଟିଆ, ହଁ? ମନ ଭରିକିରି ବଜାବି ହୋ, ପୁରା ଦୁଲଦୁଲେଇକିରି ବଜାବି, ସଂସାର ଫାଟି ଯିବା ବାଗିର୍ ବଜାବି। ଶୁନ ତ ଗଉଁଟିଆ। ହଁ? ନୂଆ ଟିକେ ଖାଇମୁ ହୋ, ଆମର୍ ଟିମ୍ ଯେନ୍ ଅଛୁ, ପଇସା କାହାରି ନେ ନି ନ ହୋ। ହେ ସେଟା ଦେଇଦେଲେ ଦେଇଦେବେ ପଛେ। ଆଉ କିଛି ପଇସା ପୁଇସି ଦେ ତ ହେଲେ ନୂଆଖାଇ ଖର୍ଚ୍ଚା ଟିକେ। ଏ ଖବରଦାର! ଗାଁ ଥି ଗଉଁଟିଆର ଅର୍ଡର ନି ହେବାର୍ ତକ୍ କେହି ନୂଆ ଖାଇ ନି ପାର। ଏ ବାବୁ। କେହି ନୂଆ ଖାଇ ନି ପାର। ଏ ବା କେନ୍ତା କରବୁ? ଇଥର ଗାଁର ମଣ୍ଡପ ଥି ଗାଁ ମା ଠାନେ ମିଶି କରି ନୂଆ ଖାଏମା। ସାରା ଗାଁ ପୁରା? ସାରା ଗାଁ ଯାହା ଖର୍ଚ୍ଚା ହେବା, ଗଉଁଟିଆ ବହନ କରବା। ହେଲା? ବଢିଆ ହେଲା ପୁରା। ଏ, ଦେଖ, ହଁ, ହଁ। ବେଶୀ ଉଠନା ଖାବାର ନାଇଁ ନ, ତିରୁପତି ତୁମେ ଦୁହିଟା ବୁଢା ବିତରା ଥି ଲାଗିଛ। ଆଚ୍ଛା। ଗାଁ ମା ଥବେ ଥେନେ ନୂଆ ଖାଏମା। ଚଲ, ଏ କାଁ ଦେଖଲେ, ଚଲ। ଚଲ, ଏ, ଚଲ, ଆସ, ଚଲ, ଚଲ। ଦେଖ ତ ବେଟି, ତୋର ବୁଆକେ ବୁଦ୍ଧି ଶିଖାବାର୍ ଲାଗି କେନ୍ ଆଇଡିଆଟେ ଇଏ କଲୁ ଯେ ଇ ଲୋକର ବିପି ପୁରା ବଢି କରି ଭେନ୍ ଛିଡି ଯାଇଥିଲା ନ। ହେନ୍ତା ନେଇ କରବୁ ରେ ବେଟି, ବୁଦ୍ଧି ଶିଖାବାର ଅଛେ ଅଲଗା ହିସାବେ ଶିଖା। ଯେ ବାପା, ହଁ। ତମକୁ ଲାଗୁଛେ ଗଇଁତିଆ ଘରର ଝି ହେଇକରି ମୁଇଁ ଉଧଲିଆ ପଲାମି? ତୁମର ଝି ଏ ପରେ। ନି, ହେନ୍ତା ନାଇଁ କର ବେଟି, ମତେ ଅଛେ ତୋର ଉପରେ ବିଶ୍ୱାସ ଅଛେ। ହେଥିର୍ ଲାଗି କହେଛନ୍, ଝି ଗୁଟେ ଥିଲେ ମହାପ୍ରଭୁ ଏ କହି କରି। ବୁଝଲୁ? ଭାଇ ଆସଲା। ଆ ବାପା, ବୁଝି ପାରଲ ତ? କାଏଁଟା କି? ତମେ ଯେନ୍ ଭୁଲ କରିଥିଲ। ହଁ, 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 ବୁଝିଗଲି ବେଟା। ଆଉ ଇ ପ୍ଲାନ୍ ଥି, ହଁ, ଆମେ ଦୁହେଁ ବି ସାମିଲ ଥିଲୁ। ଦେଖ ଭାଇମାନେ, ଆଜକା ତୁମେ ସଭେ ଏଠାନକେ ଆସିଛ ଯେ ମତେ ବହୁତ ଖୁସ ଲାଗୁଛେ। ହେଥିର୍ ଲାଗି ସବକେ ଧନ୍ୟବାଦ। ମୁଇଁ ଯେନ୍ଟା କି କହିଥିଲି, ଏଲାନ କରିଥିଲି, ନୂଆଖାଇ ସଭେ ମିଶିକରି ଖାଏମା। ଶୁନ ଭାଇମାନେ, ଏଥେନକା ଆମେ ସମସ୍ତେ ସାମୂହିକ ନୂଆଖାଇ ସାରଲା ପରେ, କି କାଁ କହେଲେ ଦୁଃଖ? ସାମୂହିକ, ସମସ୍ତେ। ସାମୂହିକ ନୂଆଖାଇ ସାରଲା ପରେ ଜୁହାର ଭେଟ ଘାଟ ହେମା, କିଛି କଥା ନାଇଁ ନା ସେଠି। ତାରପରେ ନାଚ ଗାନା ବି ଅଛେ। ନାଚ ଗାନା ବି ହେବା। ନାଚ ଗାନା ବି ହେବା। ବସ୍। ଦେଖ, ସେ আগর ଗଉଁଟିଆ ମାନେ ନିନ, ଏଖନ ଆମର ଗଉଁଟିଆ ଅଛନ୍, ନୂଆ ଗଉଁଟିଆ। ତ ଇ ରିବାଜଟା ଇଟା ଆଜ୍ ବୋଲି ନି, ଇଟା ସବୁଦିନ ଲାଗି ଆମର ରହେବା। ଇ ବର୍ଷ ନି, ପ୍ରତି ବର୍ଷ ଏନ୍ତା ଖାଏମା। ଏନ୍ତା ଖାଏମା ରହେବା। କାଏଁ କହୁଛ ଭାଇମାନେ? ବସ୍, ଠିକ୍ ହେଲା। ଦେଖ, ହଁ। ତିରୁପତି, ଆଜକା ଆମେ ସଭେ ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷରେ ସଭେ ମିଳିମିଶି କରି ନୂଆ ଖାଉଛୁଁ। ଇଟା ନୂଆ ବଡ଼ କଥା କାଏଁ ତା? ନାଇଁ ନ, ଆଉ ବଡ଼ କଥା ନାଇଁ ନ। ହେଲା, ସବକେ କହ, ଆରାମ ସେ ମୂଲ କର, ନୂଆ ଖାଇ ଛାଡ଼ଲେ ଜୁହାର ଭେଟ ଘାଟ ମାନ। ଜୟ ମା ସମଲେଶ୍ୱରୀ କି। ଦର୍ଶକମାନକେ ସମସ୍ତଙ୍କୁ ଆମରି ପରିବାର ତରଫନୁ ନୂଆଖାଇ ଜୁହାର।